ମରାଇ ବନା ଦିଦି ଭାଇ। ଏ ଭାଇ, ମୁସ୍କିଲ ହେଇଯିବ। ଏ ଭାଇ, ଗାବି ନୁନି। କାଁ ହେଲା? ଉଠ। କାଁ ହେଲା? ତୋର କାଁ ହେଲା କହ? ଆଇଫୋନ। ମୋର ଆଇଫୋନ ମିଲି ଯାଇଛେ। ଏବେ ଆମେ ଗରିବ ଦୁଖୀ ଲୋକ, ଆଇଫୋନ କେନ ପାଏବୁ? ସପନା ସବୁ ନି ଦେଖୁଥିଲୁ ବେଟା। ସପନା ହେ? ଉଠ, ଉଠ, କାଁ ହେଲା କି? ଏ ମୋର ଆଇଫୋନ ନେଇଗଲା, ମାରିଦେବି ନାଇଁ। ମୋର ଆଇଫୋନ ନେଇଗଲା, ମୋର ଆଇଫୋନ। ମୋର ଆଇଫୋନ ନେଇଗଲା ଭାଇ। ଆଇଫୋନ। ଆଇଫୋନ, ଏଇଟା ଧର। ଆଇଫୋନ। ଆଇଫୋନ। ଆଇଫୋନ କେଁ ଦରକାର ତୋତେ? ଆଇଫୋନ ଦରକାର ମତେ, ବୋଲେ ଆଇଫୋନ ଦରକାର। ଆଇଫୋନ, ଆଇଫୋନ ଲାଗି ପାଗଲ, ଚାଲ, ଆଇଫୋନ, ଆଇଫୋନ। ମତେ ଆଇଫୋନ ଦରକାର। ମତେ ଆଇଫୋନ। ତ ଗାଇସ୍, ଇଟା ତ ଥିଲା ଗୁଟେ ମଜାକ ମସ୍ତିର ଭିଡ଼ିଓ, ହେନ୍ତା ଏକା ବନେଇଥିନି। ଆଉ ମୁଇଁ ଗୁଟେ ଆଇଫୋନ 13 ଆନଛେଁ, ତ ମୁଇଁ ଭିଡ଼ିଓ ବନେଇ ନି ପାରଥି। ଆଉ ପହେଲା ଆଇଫୋନ XR ୟୁଜ୍ କରିଥିନି, ଆଇଫୋନ 11 ୟୁଜ୍ କରିନି, ଆଇଫୋନ 12 ୟୁଜ୍ କରିନି, ଆଇଫୋନ 13ଟେ ଆନଛେଁ, ଏକ ହପ୍ତା ହେଇଗଲା ଆନବାରଟା। ବାକି ମୁଇଁ ଭିଡ଼ିଓ ନି ବନେଇ ପାରଥି, ତ ଭାବଲି କି ତମକେ ବି ଦେଖେଇ ଦେସି କେନ୍ତା ଅଛେ ଫୋନ୍, କାଣା ଅଛେ ସେଥିରେ ଜାଦା କ୍ୱାଲିଟି। ତ ଇଟା ହଉଛେ ଆଇଫୋନ 13ର ଏକା ସୁଟ୍ ଅଛେ, କ୍ୟାମେରା ଦେଖ କ୍ୱାଲିଟି କେନ୍ତା ଅଛେ, ଆଉ ଆଇଫୋନର ଲୁକ୍ କେନ୍ତା ଅଛେ, ମତଲବ ତମେ ଜାନିଥିବ ଆଇଫୋନ କେନ୍ତା ଥିସି ୟାର। ତ ଦେଖେସି ଫିର୍ ବି ଭିଡ଼ିଓ ଦେଖି ପକ। ଆଉ ଆଜି ଗୁଟେ ମୋବାଇଲ ଘିନୁଛେଁ ମୁଇଁ, କ୍ୟା ଥିଲା କି ସେକେଣ୍ଡାରୀ ଫୋନ୍ଟେ ଦରକାର ଆଇଫୋନ ରଖଲେ। ତ ମୁଇଁ ଭାବଲି ଗୁଟେ ଆଣ୍ଡ୍ରଏଡ୍ ତ ଦରକାର ଏକା, ନାଇଁ ତ କିଛି କରି ନି ହୁଏ। ତ ଗୁଟେ ଆନୁଛେଁ ଫୋନ୍, ସେକେଣ୍ଡ ହ୍ୟାଣ୍ଡ ଘିନୁଛେଁ, ତ ସେଟା ବି ଦେଖେଇଦେମି। ଏବେ ଜଷ୍ଟ ଆନିକରି ଆଇବେ ସେ ଫୋନ୍କେ। ଚାଲ, ତାର ଆଗରୁ ମୁଇଁ ଆଇଫୋନ 13ର ଲୁକ୍ ଦେଖେଇ ଦଉଛେଁ କେନ୍ତା ଅଛେ ଯେ, ତ ଦେଖି ପକ ଟିକେ। ତ ଆସ ଦେଖ ପହେଲା। ମତଲବ ମୋବାଇଲ ଦେଖବ ତ, ଏଇଟା ହେଲା ଆଇଫୋନ 13 ଦେଖୁଥିବ, ହେଲା। A15 bionic cheap ଅଛେ, ଆଉ ଏକ ନମ୍ବର କ୍ୟାମେରା ଆସି, ମତଲବ ଏଟା ସିନେମେଟିକ୍ ମୋଡ୍, ମତଲବ ବିଲକୁଲ DSLR ଟାଇପ୍‌ର ଭିଡ଼ିଓ ଦେସି, ବୁଝିଲ। ଏନ୍ତା ଯଦି କରବ ବୋଇଲେ ଭ୍ଲଗ୍ ବନାବାର ଲାଗି, ସେଥିଲାଗି ମୁଇଁ ଖାସ୍ ଆନିଛେଁ। ଆଉ ତାର କଭର ଦେଖେଇ ଦଉଛେଁ, କାଣା କାଣା ଥିଲା ଭିତରେ ଯେ, କିଛି ଖାସ୍ ନାଇଁ ଥାଇ। ଆଇଫୋନ ଷ୍ଟିକର ଗୋଟେ ଥିଲା ଯେନ୍ଟା ଲଗାବାର ଲାଗି, ଆଉ ଭାଗବତ ଗୀତା ଆମର ଥିଲା ଯେନ୍ଟା ପୁସ୍ତକ ପୁରା ପଢ଼ବାର୍ ଲାଗି ଆସି, ପଢ଼ବାର୍ ତ ପଢ଼ବ ଯେନ୍ ଜାନବାର। ଆଉ କେବୁଲଟେ ଥିଲା ବେଶ ସେତ୍କି ହେ ନା, ବାକି ଗ୍ରୀନ କଲରରେ ମତେ ଖାସ୍ ଲାଗଲା ମତେ ଏତ୍କିରେ ବି। ମତଲବ ମୁଇଁ ତ ଆଇଫୋନ 13, 12 ସେ ଧରିଥିଲି, ହ୍ୱାଇଟ୍ ଧରିଥିଲି, ଆଉ ପର୍ପଲ୍ ଧରିଥିଲି, ଆଉ ଇ କଲରଟା ଭାବଲି ଚାଲ ରଖିଦେସି, ରେଡ୍ କଲର ବି ଧରିଥିଲି ମୁଇଁ। ତ ଏଇଟା ଗୋଟେ ଭଲ୍ କଲର ହେ, ଭଲ୍ ଲାଗଲା ମତେ ଟିକେ। ମୋର୍ ଲାଗି ତମକେ କେନ୍ତା ଲାଗେ କହି ପାରେ, କହେବ କମେଣ୍ଟରେ। ଆଉ ଚେକ୍ କରମା ଯେ କ୍ୟାମେରା ତମକୁ ବତାମି କେନ୍ତା ଆସିଛେ। ବାକି ଇଥିର୍ କହେଲେ ନି ହେ, ବଢ଼ିଆ ହେଲା କ୍ୟାମେରା ଫ୍ୟାମେରା, ଗେମ୍ ଫେମ୍ ଖେଲି ହେସି। ବାକି ଆଣ୍ଡ୍ରଏଡ୍‌ରେ ଯେନ୍ ଜିନିଷ୍ ହେସି ନି ହେଇପାରେ, ତ ମତେ ଆଣ୍ଡ୍ରଏଡ୍‌ଟେ ଯେନ୍ତା ବି ନିହାତି ଜରୁରୀ ହେ। ଏଥିର୍ଲାଗି ମୁଇଁ ଆଣ୍ଡ୍ରଏଡ୍‌ଟେ ଆନମି ଏବେ। ସେ ଭାଇ ଗୋଟେ ସେକେଣ୍ଡ ହ୍ୟାଣ୍ଡ ତାମାନେ ନଉଛନ୍, ତ ସେ ଆସୁଛନ୍ ଆନିକରି, ଦେଖିଦେମା ସେ ଫୋନ୍ କେନ୍ତା ଅଛି। ଆଉ ଚାଲ ମିଲମା, ଏଥିର୍ କ୍ୟାମେରା ଦେଖାମି କେନ୍ତା କ୍ୱାଲିଟି ଅଛି ଯେ ଏବେକା। ଆଉ ମତଲବ ଇଟା ତ ଦେଖୁଥିବ କେନ୍ତା ସିନେମେଟିକ୍ ମୋଡ୍ କେନ୍ତା ଦେଇଛେ, ମତଲବ DSLR type ନି ଆସିଛେ, ପୁରା ଗୋଟେ କ୍ୱାଲିଟି ଆସିଛେ। ଆଉ ତାର ମୋବାଇଲ୍ କଥା କେନ୍ତା ଧରିଛେ, ତାର ମୋବାଇଲ୍ ବି ଉଡ଼େଇ ଦେଇଛେ କି ନି, ଚୁପି ଦେଇଛେ କେ ଯିବା। ଆଉ ଏଇ ମୋବାଇଲଟା ଆଡ଼ଜଷ୍ଟ କରୁଛେ ଆଜି କେତେ ଦିନ ଲାଗି। ଆଇଫୋନ 13 ହଏ। ଦେଖ, ଏଇଟା କାଁ ଦିଶୁଛେ, ମତଲବ ପୁରା DSLR type ନି ଦିଶୁଛେ କାଁ? ଫେସ୍‌କେ ଦେଖ, ଆଉ ପଛ୍ ଆଡ଼େ ଦେଖ, ବ୍ଲର୍ କେନ୍ତା ଆସିଛେ ଯେ, ହେଲା। ଆଉ ଗୁଟେ କଥା, ମତଲବ ବହୁତ ଲୋକର ସପନା ଥିସି ଆଇଫୋନଟେ ନେବାର୍, ଆଉ ଦିନେ ଦିନେ ସବକରଟା ପୁରା ହେସି। ମୁଇଁ ଯେନ୍ ଦିନୁ ଆକ୍ଚୁଆଲି ଆଇଫୋନ ଧରି ବସନି, XR second hand ଘିନିଥିଲି, ହେଦିନୁ ଏକା ମତଲବ ଆଣ୍ଡ୍ରଏଡ୍‌କେ ବିଲକୁଲ ପସନ୍ଦ ଲାଗଲା ନା, କାଁ କରି ତାର ସ୍ପିଡ୍ ଆଉ ଯେନ୍ ଗୁଟେ ସ୍ମୁଥନେସ୍ ଥିସି କିନି, ତ ଗୁଟେ ଅଲଗା ମଜା ଆସୁଛି ଭାଇ। ଆଣ୍ଡ୍ରଏଡ୍ ନି ପାରେ ସତ୍ କହେଲେ, ବଟ୍ ଆଣ୍ଡ୍ରଏଡ୍ ବି ବହୁତ ଫାଇଦା ଅଛେ, ଯେନ୍ଟା କି ଆଇଫୋନରେ ବିଲକୁଲ ନି ନା। ତ ନେବ ଆଡ଼େ ଦିନେ ଦିନେ ସବେ ଏକା ଘିନସନ୍। ତ ମୁଇଁ ଏନ୍ତା ନିସେ କି ମୁଇଁ ଘରର୍ ପଇସା ଦି ଘିନିଛେଁ, ମୁଇଁ ନିଜର୍ ପଇସାରେ ଘିନସି, ଯେନ୍ଟା କରସି, ଯେନ୍ଟା ଘିନସି, ନିଜେ ଏକା କମାସି, ମତଲବ ରନ୍ଧା ବଢ଼ା କରି ଯାଏସି, ତମେ ଜାନିଥିବ। ତ ଯେନ୍ଟା କରସି ମୁଇଁ ନିଜର୍ ପଇସାରେ ଏକା ଘିନସି, ଏନ୍ତା ନିସେ କି ମତେ କେନ୍ ଘିନି ଦେସି କି ଯେନ୍ ଘରେ ପଇସା ଦଉଛେ, ତ ନିଜର୍ ମେହନତରେ ଘିନସି। ବାକି ବହୁତ ଲୋକ୍ କହେସନ୍ ପଇସା ଉଡ଼େଇ ଦେସି, ଇଟା କରସି, ସେଟା କରସି, ବଟ୍ ୟାର ନିଜେ ଘିନୁଛେଁ, ଇହାଦେ ଏକା ଯେନ୍ଟା କରିପାରବ, କରିପାରବ। ବିହା ବୁହି ହେଲା ପରେ କେନ ଖର୍ଚ୍ଚା କରିସି କହ? ତ ଯେନ୍ଟା କରବ ଏବେ ଏକା, ତ ମୁଇଁ ଏଟା ଭାବସିଁ ଆଉ କରି ପକାସିଁ। ଯେନ୍ଟା କରସିଁ ମେହନତରେ, ଯେନ୍ଟା କରସିଁ ବେଲେ କରସିଁ ଏକା କରସିଁ। ତ ଦିନେ ବି ଦିନେ ସବୁ ଏକା କରିକି ଦେଖାମି। ତ ଚାଲ ୟାର, ଆର୍ କାଣା କହେମି, ଚାଲ ମିଲମା, ସେ ମୋବାଇଲ୍ ଆନିକରି ଆସନ୍ ଆଉ କଥାବାର୍ତ୍ତା ହେମା, କେନ୍ତା ମୋବାଇଲ୍ଟେ ଦେଖିଦେମା, ତମେ ବି ଦେଖବ। ଆଉ ଭଲ୍ ଲାଗଲେ ରଖି ପକାମି, ନାଇଲେ ନି। ଆଉ ଏଇଟା ଦେଖ ଛୁଆ ଟିକେ ଦେଖ। ହ୍ୟାଲୋ। ଇଆଡ଼େ, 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 ଇଆଡ଼େ। ଇଆଡ଼େ, ଇଆଡ଼େ। କୁନୁ ରମେଶ। ଦେଖ। ହ୍ୟାଲୋ। ହ୍ୟାଲୋ। ବାह, ମନ ଦୁଃଖ ଅଛେ ବାଲା। ମୋବାଇଲ୍ ଲାଗି, ମୋବାଇଲ୍ ଦିଦେ। ମୋର୍ ତରଫରୁ ଗିଫ୍ଟ। ମୋବାଇଲ୍। ହଁ। ଏନେ। ଗିଫ୍ଟ। ଧର, ଚୁପି ଦେ। ତ ଆସିଗଲେ ଭାଇମାନେ ବି। ମୋବାଇଲ୍ ଦେଖମା। ବୁଝିନି ବ୍ୟାଣ୍ଡ, ପୁରା ଦିଶୁଛେ ଏନ୍ତା ବ୍ୟାଣ୍ଡ ଜଣା ପଡୁଛେ ଟିକେ। ହଲକା ବ୍ୟାଣ୍ଡ ହେଇଛେ ଟିକେ। ପଚରେ ଦେସି ଫୋନ୍ କରିକି ନା, ନାଇଁ ଟିକେ। ଯାଦୁଗର। ପଛେ ଏଇଟା ଅଛି କି? ଦେଖ ନା ଟିକେ ବ୍ୟାଣ୍ଡ, ହେଁ? ପଛେ କାଁ କରି ଫିର୍? ଟିକେ ଇ ବ୍ୟାଣ୍ଡ ବଦଳ। ହଏ, ହଏ। ବ୍ୟାଣ୍ଡ ହେଇଛେ କେଁ? ଇଆଡ଼େ ଏଇଟା ପଡ଼ି ଯାଇଥିବା, ସେଇ ବ୍ୟାଣ୍ଡ ହେଇଛେ। ହଏ, ବ୍ୟାଣ୍ଡ ହେଇଛେ। କେ ଅସୁବିଧା ଅଛି କି ନି? ହଏ। ସେ ହିସାବେ ହେଲେ ବାକି ମୋବାଇଲ୍ ତ କଣ୍ଡିସନ୍ ଭଲ୍ ଅଛେ। ହଏ। ମାମ୍, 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 ମାମ୍। କୁତୁ କୁତୁ କର୍ମା କେଁ? କୁତୁ କୁତୁ। ଇ ବୁଆ, ବୁଲି ଯିବାର୍ ଲାଗି। ମୋବାଇଲ ମତଲବ ଆନି ତ ଥିଲେ, ମୋବାଇଲ କଣ୍ଡିସନ ଭଲ୍ ଥିଲା, କଣ୍ଡିସନ ମତଲବ ଦିଶବା ଥି ନ୍ୟୁ ବାଇ ଦିଶୁଛେ, ବାକି ଆଦ୍ରି ହେଇଛେ, ତ ମୋବାଇଲ କିନି ବେଣ୍ଡ ହେଇଛେ, ବୁଝିଲ କେଁ? ତ ଏନ୍ତା ମୋବାଇଲକେ 7000 ଟଙ୍କା ତମେ ଦେଇକରି ସେକେଣ୍ଡ ହ୍ୟାଣ୍ଡ ରଖବ, ଆର୍ ପଛେ ପସ୍ତାବାଟା ନି ପୁଷେ। 3000, 4000 ନୁ ଜାଦା ମୋବାଇଲ ଦେଇ ନି ହୁଏ, ତ କହି ନି ହୁଏ କି 3000 ଦେ ବୋଲିକରି, କାଏଁ ହେଲେ ବେଣ୍ଡ ହେଇଛେ ମୋବାଇଲ, ମତଲବ କେତେଲେ ମଦରବୋର୍ଡ ଉଡ଼ିଯିବା କି କାଣା ହେବା, ମତଲବ ବହୁତ ଖର୍ଚ୍ଚା ହେ, ରଖି କରି ଟେନସନ୍ ପାଲବାଟା ନିଶେ। ଛୁଆ ମାନେ ବି ଖେଲି କରି ଦିନ ବିତେଇ ଦେମା, ହେ କି ନି? ଓଇ, ଇଆଡ଼େ ଦେଖ। ଇଆଡ଼େ, ଇଆଡ଼େ, ଇଆଡ଼େ ଦେଖ। ବ୍ଲଗ ବନଉଛେ, ଦେଖବୁ ନା ବା ନା? କହିଦେ ହେଲୋ କରିଦେ। ହେଲୋ, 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 ହେଲୋ କହିଦେ, ହେଲୋ। ହେଁ? ଲାଇକ୍ କର, ସବସ୍କ୍ରାଇବ୍ କର, କହିଦେ, ଲାଇକ୍ କର, ସବସ୍କ୍ରାଇବ୍ କର। ହଁ, ହେଲୋ କଲା, ଦେଖଲ? ଲାଇକ୍ କର ବୋଲଛେ, ସବସ୍କ୍ରାଇବ୍ କର ବୋଲଛେ, ସେୟାର ବି କରିଦିଅ ବୋଲଛେ, ବୁଝଲ ତ ନି? ବୁଝଲ କି ନି? ଦେଖ, ନାହେଲେ ଭଲ କହିଦେ ଟିକେ, ଲାଇକ୍ କର, ସବସ୍କ୍ରାଇବ୍ କର କହିଦେ, ଉଙ୍ଗୁ ଉଖୁ କରିଦେ ଟିକେ। ତ ଚାଲ, ଭିଡିଓ ଜଲଦି ମିଲମା, ବହୁତ ଜଲଦି ମଜା ଆସବା। ତ କାଁ ବୋଲସି ଆଡ଼େ ଟିକେ ମନ ଦୁଖ ହେଇଗଲା, ବଟ୍ ଚାଲ, ଅଲଗା ଭିଡିଓ ଜଲଦି ମିଲମା। ଏଟା ବସ୍ ଟିକେ ଦେଖେଇ ଦେସି ମୁଇଁ, ବୁଝଲ କେଁ? ଭିଡିଓକେ ଭଲ ଲାଗଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ସେୟାର କରିଦିଅ। ବହୁତ ଜଲଦି ମିଲମା ଅଲଗା ଭିଡିଓ କେ ସାଥ। ଚାଲ। खत्म। बाय बाय, टाटा, गुड बाय, गया।